ହେଲୋ, ହାଏ, ଜୁହାର। Welcome back to my mini vlog. ତ ଫ୍ରେଣ୍ଡ, ଦେଖୁନ୍ ଆଜିର୍ ମୌସମ୍ କେନ୍ତା ମସ୍ତ ହେଇଛେ ଯେ, ଆଉ ଆମେ ଦୁଇ ବହେନ୍ ବୁଲି ବାହାରଲୁଁ। କାଦୋ କୁଦା ଡେଗି କରି ଖେତ୍ ଖୁତା ଆଡ଼ୁ ଆମେ ବୁଲବାର୍ ଲାଗି ବାହାରିଛୁଁ। ଆଡ଼େ ଦେଖୁନ୍ ମୌସମ୍ କେନ୍ତା ଅଛେ, ପୁରା ଅନ୍ଧାର ଘୋଟି ଦେଇଛେ। ଆଉ ଦେଖୁନ୍ ରାସ୍ତା କେନ୍ତା ହେଇଛେ ଯେ, ଇନେ ସବୁ ନା ଆଗରୁ ଘର୍ ଦୁଆର୍ କିଛି ନି ଥାଇ, ଏବେ ଘର୍ ଦୁଆର୍ ବନିଛେ, ନୂଆ ନୂଆ ପଡ଼ା ବନି ଯାଇଛେ। ଏଟା ପଡ଼ାର୍ ନାଁ ହଉଛେ କ୍ରିଷ୍ଣା ନଗର। ଆଉ କଞ୍ଚା ରାସ୍ତାରୁ ଛାଡ଼ିକିନା ପକ୍କା ରାସ୍ତାକେ ଟିକେ ଆସିଗଲୁନ। ଆମେ ଏଟା କ୍ରିଷ୍ଣା ନଗରରେ ଅଛୁଁ। ଦେଖୁନ୍, ହେ ଖାଲ୍ ଖୁଲା ଦେଖିତେ ଯାଉଛେ ସୁମି ମାଛ୍ ଧରସୁଁ ବୋଲି। ଆଉ ଇହାଦେ ପହଞ୍ଚି ଗଲୁ ରୋଡ ନିକେ, ଆଉ ଇହାଦେ ହୋଟେଲକେ ଆସିଗନୁ, କାଣା କି ଆମେ ଟିକେ ନାସ୍ତା ନୁସ୍ତି କିଛି କରିନିଥାଇ ସକାଲୁ, ତ ବହୁତ ଭୋକ୍ ଲାଗୁଥିଲା। ତ ବୁଲା କେନ୍ଦ୍ରା କରିକି ଆସ୍ଲୁ, ଆଉ ଇହାଦେ ଦୁଇ ବହେନ୍ ନାସ୍ତା କରୁଛୁଁ। ଆମେ ନାସ୍ତା କରୁଛୁଁ ସିଙ୍ଗଡ଼ା, ବରା। ଇନର୍ ନାସ୍ତା ବହୁତ ବଢ଼ିଆ ଲାଗ୍ସି। ତ ସନ୍ଧ୍ୟା ଟାଇମ୍ରେ ଆମେ ଛୁଆମାନଙ୍କର୍ ସାଙ୍ଗେ ମିଶିକନା ମ୍ୟାଗି ପାର୍ଟି କରୁଛୁଁ। ଆଉ ଦେଖୁନ୍, ଛୁଆମାନେ ବସିଛନ୍ ଆର୍ କେନ୍ତା ଖାଉଛନ୍ ଯେ। So bye bye, friend.